ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ବାଜଲାନ ବୋଧେ 10:30 କି 11, ମୁଇଁ ବି ନି ଜାନି ଭଲସେ। ଆର୍ ଟାଇମ୍ ନାଇଁ ଦେଖବାର୍ ନ, ଟାଇମ୍ ଦେଖିଲେ ଟେନସନ୍ ବଢ଼ି ଯାଉଛେ। ତ ନୂଆ ପୁରୁଣା ଯେନ୍ ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ଆଜି ମଙ୍ଗଳବାର ଆଉ ଏଟା ସକାଲୁ ଉଠିକିରି ଖାନା ପିନା ମାନେ ଟିଫିନ୍ ସରିଗଲାନ, ହେଦେ ରନ୍ଧା ଷ୍ଟାର୍ଟ ହେବା। ମା ଯାଇଛନ୍ ମଟନ୍ ଆନି, ଆଉ ଆମର୍ ଘରକେ ଏବେ ଆଜି ସ୍ପେଶାଲ ଆମର୍ ଘରର୍ ଏକା ମେମ୍ବର ଗେଷ୍ଟ ନାଇଁ ସେ, ତ କିଏ ଆସବେ, ଦେଖବାର୍ ଲାଗି କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗକେ। ଆଜି ମୁଇଁ ସକାଲୁ ଇଟା ମୁଡ୍ ଛଡ଼େଇକି ଗାଧେଇକିରି ଯାଇକିରି ରମାନି ପାର୍ଲରରୁ ଚୁଟିଟା କାଟିକିରି ଆସିଲି ନ, ଆଉ ଫେର୍ ଆଇବ୍ରୋ ସେଭ୍ ମୋର୍ ବାକି ଅଛେ। ଫେସିଆଲ୍ ଆଉ ନି କରିପାରେଁ, ମୋର୍ ପାଖେ ଆଉ ଟାଇମ୍ ନାଇଁନ। ଫେସିଆଲ୍ କରିଦେମି ବେଲେ କ୍ରିମ୍ ସରିଯିବା କି ନି, ହେଥିଲାଗି ବୋଲେ ମୁଇଁ ଟିକେ ଫେସିଆଲ୍ ନି କରେ। ତ ଚାଲୁ, କେଶୁ ତୋତେ ଖୋଜୁଥିଲେ କାଲେ ଆପଣମାନେ। Bye, bye, bye. କାହିଁ ଯାଇଥିଲୁ? ହଷ୍ଟେଲ ଯାଇଥିଲୁ ପରେ? ଆଉ? କାଲି ତ ଘରେ ଥିଲି। ବୋଲେ ତୋର ମା କାହିଁ ଯାଇଥିଲା? କାହିଁ? ନା ଜାନି। ନ ଜାନି। ତାକେ ତ ମୁଇଁ ନେଇ ନେଇ ଥାଇ, ଆଉ ଆପଣମାନେ ଖୁଜିଲା ହେଲା କେନୁ ପାଇବେ, ମୁଇଁ ତ ମୋର୍ କାମରେ ଯାଇଥି ଗଲା। ତ ଚଲୁନ୍ କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗକେ, ଟିକେ ବେଲ ପରେ ଫେର୍ ମୁଇଁ ଭେଟ୍ ପଡୁଛେ। ତ ରମାନି ପୂଜା କରୁଛନ୍ କି ଟିଫିନ୍ ଖାଉଛନ୍, ହେନ୍ତା କାଣା ଗୁଟେ କି ନାଇଁ, କଷ୍ଟମର ଥିଲେ, ତ ମୁଇଁ ଏଇଟା ପଲେଇ ଆସଲି, ପ୍ୟାକିଂଟା କରିଦେସି, ଆଉ ତାର୍ ପରେ ଟିକେ ପରେ ଫେର୍ ଯିମି ଆଇବ୍ରୋ ସେଭ୍ କରବାର୍ ଲାଗି। ଦେଖଲି ଯେ ମୋର୍ ଶାଢ଼ୀ ମାନେ ପୁରା ପେକ୍ ହେଇଯାଉଛେ, ଆଉ କେଶୁକେ ଆଜି ମୋର୍ ସୁଟକେସରେ ଜାଗା ନାଇଁନ, ବେଲେ ଗୁନ୍ଦୁ ପୁଅଟା ଅଲଗା ଗୁଟେ ବେଗ୍ରେ ନେମା, ବାବୁ ତାଙ୍କରଟା ଆଉ ଗୁଟେ ବେଗ୍ରେ ନେବେ, ତିନିଟା ବେଗ୍ ଆମକୁ ନେବାକେ ପଡ଼ବା। ତାର୍ ବାହାରେ ପର୍ସ ଆଉ କ୍ୟାମେରା ବେଗ୍, ଚପଲ, ଜୁତା କରି କରି ଫେର୍ ତିନି ଚାରିଟା ହେବା। କାଁ କର୍ମା, ହେନ୍ତା ହେସି ଏକା। ଆଉ ମୁଇଁ ଇହାଦେ ଭଏସ ଓଭର ଦଉଛେଁ ରାସ୍ତାରେ, ମାନେ on the way to Balangir. କାଁ ହେଲେ କେନ୍ ହଉଛୁ? ଆଉ ଟିକେ ଛତୁଆ ଖାଇବୁ? ଆର୍ କାଣା ଖାଇବାର ଅଛି? ଆରୁ କେନ୍ ହଉଛୁ, କାଁ ହେଲା? କାଣା କରବୁ? କାଣା କରବୁ? କାଣା କରବୁ? କାଣା କରବୁ? ମତେ ତ ଗୁଦଗୁଦା ଲାଗେନି। ମତେ କିଟକିଟି କିଟକିଟି ନାଇଁ ଲାଗେ। କିଟକିଟି କିଟକିଟି ତତେ ହବ କିଟକିଟି। କାନ୍ଦୁ। ନାଇଁ ଲାଗେ ମତେ। ନାଇଁ ଲାଗେ ମତେ। ପିଲେ ମୁନ୍ନା, ପିଲେ ମୁନ୍ନା କାନ୍ଦିକିରି ଡରଉଛି। କେନ୍ କେନ୍ ବାଜି ଯିବା ଦେଖ। ପାଇଲ? ଦିଅ। ପ୍ୟାକିଂ ପ୍ରାୟ ସରିଗଲା, କେଶୁଟା କାଢ଼ି ଦେଇଛେ, ଖାଲି ବେଗରେ ଭରମି। ତୋର ପାପାର ସାଙ୍ଗେ ସେ ନେବା, ମୋର୍ ସାଙ୍ଗେ ଆଜି ସାଙ୍ଗେ ନି ପାରଲା, କାରଣ ଶାଢ଼ୀ ତିନି ତିନିଟା ଧରଲି ବେଲେ ମୋର୍ ବେଗ୍ ହେଇଗଲା ପ୍ୟାକ୍। ଆଉ ବଡ଼ ସୁଟକେସ୍ କାଣା କେ ନେବେ ବିନା ମତଲବ ବୋଲେ। ନାଇଁ, ନାଇଁ, ମୁଇଁ ବାହାରଲି ଏଇଟା ରମାହାନୀ ଘରକେ ଆଇବ୍ରୋ ସେଭ୍ କରବାର୍ ଲାଗି। ପଲେଇ ଆସଲି ରମାହାନୀ ଘରୁ, ଆଇବ୍ରୋ କଲା କେ ଟିକା ମିଟି ଯାଇଛେ, ତ ଟିକା ଲଗାମା ଆଉ ବାହାରମା ଏବେ ଷ୍ଟେସନ ବେଲପାହାଡ଼, ରାଉରକେଲା, କାଣା, ଝାରସୁଗୁଡ଼ା ଷ୍ଟେସନ ନାଇଁ, ବେଲପାହାଡ଼ ଷ୍ଟେସନ। ତ ଚଲୁନ୍ କଣ୍ଟିନ୍ୟୁ। ଏଇଟା ବାହାରି ପଡ଼ଲୁ ନା ବିଟୁ? कहाँ? और यहाँ पे मिंकू का बच्चा बैठा हुआ है। बस, बस, मार, मार उनको, निकल, निकल, निकल तेरी। मिंकू का बच्चा निकल। आ। ତାତୁଛେ। ତାତବା ନି କା ଟିକେ, ଆ। ଘିଚ୍। କେତେ କମେଇ ହେସି। ତ ଏଇଟା ହଉଛେ ବେଲପାହାଡ଼ର ରେଲୱେ ଷ୍ଟେସନ। ଏଟା ପ୍ଲାଟଫର୍ମ ଦିଶୁଛେ ରୋଡରୁ, ଆଉ ଟିକେ ଆଗକେ ଅଛେ ତାର ମେନ୍ ଗେଟ୍‌ଟା। ତ ଟ୍ରେନ୍ ବୋଧେ ଆସିଗଲାନ, ଲୋକମାନେ ଯାଉଥିଲେ ଦେଖିଲି। ତ ଭିତରକେ ଯାଉଁ, ଜନା ପଡ଼ବା ଆସଲେନ କି ନାଇଁ ଖୁଡ଼ି ଘରେ। ତ ଆସିଗଲେନ, ହେନ ଠିଆ ଉଠିଛନ୍। ତ ଚଲୁନ୍, ତାଙ୍କୁ ଏହେଦେ ଭେଟମା। ଯେନ୍ତା କି ଦେଖଲେ, ମୋର୍ ସାନ୍ କାକା ଶ୍ୱଶୁର ଆଉ ଖୁଡ଼ି ଶାଶୁ ଆସିଛନ୍ ଫାର୍ଷ୍ଟ ଟାଇମ୍ ଲାଗି ଇଟା ବେଲପାହାଡ଼। ଆଉ କାକାଙ୍କର ଫାର୍ଷ୍ଟ ପୋଷ୍ଟିଂ ଇନ ଥିଲା, ମାନେ ମ୍ୟାରେଜ୍ ପରେ କାକା ଇନକେ ଏକା ଆସିଥିଲେ, ମାନେ ଖୁଡ଼ି ଫାର୍ଷ୍ଟ ଇନକେ ଏକା ଆସିଥିଲେ। ତ ତାଙ୍କର ବହୁତ ମେମୋରିଜ୍ ଥିବା ନିହାତି ଇନ। ତ ଚଲୁନ୍, ଇନ ସେମାନେ ଫ୍ରୁଟ୍ସ ଘିନୁଛନ୍, ଆଉ ମୁଇଁ ଇଟା ଭ୍ଲଗ୍ ଟିକେ କଣ୍ଟିନ୍ୟୁ କରିଦେଲି, ଫେର୍ ଘରକେ ଗଲେ ବାକି କଥାବାର୍ତ୍ତା ହେମା। ତ କଣ୍ଟିନ୍ୟୁ ରଖିଥଉନ୍ ଭ୍ଲଗ୍। ଶାଶୁଘରର୍ ଲୋକ୍ ଆଇଲେ ଔଷଧ କିଏ ଦେଖେ? ଶାଶୁଘରର୍ ଲୋକ୍ ଆଇଲେ ଔଷଧ କିଏ ଦେଖେ? ବହୁତ ଦିନୁ ଇ ଇୟରିଙ୍ଗଟା ମୁଇଁ ପିନ୍ଧିଥିଲି, ଚେଞ୍ଜ କରମି କରମି ବୋଲି ନାଇଁ କରୁଥାଇ। ଲାଷ୍ଟ ବୋଧେ ମୋର୍ ବର୍ଥଡେ ଆଗରୁ କି ବର୍ଥଡେ ପର ଠାନୁ ଇଟା ପିନ୍ଧିଛେଁ ଯେ ପିନ୍ଧିଛେଁ ନ। ତ ଚଲୁନ୍, ଇଟାକେ ଆଜି କରିଦଉଛେଁ ଚେଞ୍ଜ। ଖୁଡ଼ି ଆସଲେ ଆଉ ଦେଖଲେ, ସୁଟିଂ ଚାଲିଛେ ଆଜି ଭ୍ଲଗ୍‌ର କହିଲେ, ଆଉ ଟିକେ ଶାଶୁ ବୋହୂ ଆମେ କଥା ଲାଗଲୁ, ଆଉ ଫେର୍ ଖୁଡ଼ିକେ କହିଲି, ଆସୁଛେଁ ବସ୍ମା ବୋଲି। ବାକି ବସିକରି ଟିକେ ଭଲସେ କଥା ଲାଗି ନାଇଁ ପାରଲି ବିଲକୁଲ। କାଲି ରାତିରୁ ଆସବାର ଥିଲା ଖୁଡ଼ି ଘର, ନାଇଁ ଆସଲେ, ଆସିଥିଲେ ରାତି ସାରା ଗପି ବି ଥିତୁ, କଥାବାର୍ତ୍ତା ବହୁତଟେ ହେଇଥିତୁ, ବାକି କିଛି କରି ନାଇଁ ହେଲା। ମୁଇଁ ଇଟା ପ୍ୟାକିଂ ସରଲାନ ଆଉ ମୋର୍ ଭେଷଭୂଷା ହେଦେ ଚାଲିଛେ। ଚୁଡ଼ି ବି ଚେଞ୍ଜ କରବାକେ ଇଚ୍ଛା ହେଲା, ତ ଚୁଡ଼ି ବି ଇଟା ବସିକରି ମୁଇଁ ଚେଞ୍ଜ କରିଦଉଛେଁ। ଖୁସି ବୋଲଛେ କି ମୁଇଁ ଜାନିଥିଲି ମୋର୍ ଲାଗି ଇଟା। ସେ ସବୁ କେନ୍ ଦବ? ସେ ପରେ ସବୁ ଜାନିଥିଲା। ଦେଖା ଟିକେ। ଚିଟିଂ କରସି। ଚିଟିଂ କରସି ସେ। ଖୁସ୍ ତ? ଖୁସ୍ ତ ପୁରା? ଏନ ରଖିଦେଇଥା। ତୁଇ କେନ ଖେଲବୁ? ସେମାନେ ଖେଲବେ। ଚାରଟା ଅଛେ, ଗୁଟେ ଗୁନୁରଟା, ଗୁଟେ ଆରବରଟା। ହେଁ? ନାଇଁ, ଲୁକାଲୁ ହେଲେ ଦେଖିଥା। କେଶୁ ମସ୍ତ ଗିଫ୍ଟ ପାଇଗଲା, ବଢ଼ିଆ ଖେଲନାଟେ। ହେନ୍ତା ବନ୍ଧୁକ ତାର୍ ପାଖେ ନାଇଁ ଥାଇ କି ଆମେ ବି ହେନ୍ତାଟା କେବେ ନାଇଁ ଦେଖିଥାଇ। ମାନେ ଯେତେ ବି ତାର୍ ଲାଗି ବନ୍ଧୁକ ଘିନା ହେଇଛେ, ସେଇ ଗୁଲି ବାଲା ବନ୍ଧୁକ ଏକା ଦେଖିଥିଲୁ। ବାକି ଏଟା, ମାନେ କାଣା କହେସନ୍ ସେଟା, ଟ୍ରିଗର ଦାବଲେ ଏଟା ପ୍ଲେନ୍ ମାନେ ଉଡୁଛେ, ତ ମଜା ଲାଗୁଛେ ତାକେ ସେଟା। ଆଉ ଇନ ବଢ଼ା ବଢ଼ି ଷ୍ଟାର୍ଟ ହେଇଗଲାନ। ମୁଇଁ କେଶୁ ଲାଗି ପହେଲା ବାଢ଼ି ଦଉଛେଁ, ତାକେ ଖୁଏଇଦେମି, ଆଉ ବାବୁ ବାଢ଼ୁଛନ୍। ବାକି ସମସ୍ତଙ୍କର୍ ଲାଗି ବେଲେ କାକାଙ୍କର୍ ଲାଗି, ମାମୁଙ୍କର୍ ଲାଗି, ଆମର୍ ଲାଗି ଆଉ ବାପାଙ୍କର୍ ଲାଗି। ମୁଇଁ ଜାନି ନାଇଁ ପାରୁଥାଇ ମୋନା, ମାନେ ତୁମର ଯେନ୍ ଭିଡିଓ ଭ୍ଲଗ୍ ଦେଖିକିରି ମୁଇଁ ଏନ୍ତା ହେଇଥିବା ଘର ପ୍ଲାନିଂଟା ବୋଲିକି ନାଇଁ ଜାନି ପାରୁଥାଇ। ମୁଇଁ ଡିଟେଲ କେବେ ଦେଖେଇ ବି ନାଇଁ ନା। ହଁ, କିଚେନଟା ମତେ ଲାଗେ କି ଲାଷ୍ଟ ଅଛେ କେଁ ବାଗି ଲାଗେ କିଚେନଟା। ଘର ପାଖେ ବସୁଛେ, ଭଲ୍ ଲାଗୁଛେ, ଉଆଁ ଘର ବି ପାଖଟା, ବୁଝୁଛୁ? ହଁ। ଦୁଇ ଘର ପାଖ ପଡୁଛେ, ଭଲ୍ ଲାଗୁଛେ। ଭଲ୍ ଅଛେ, ଆମେ ଘର ବି ଓସାର ଫୋସାର। ଦହି ଅଛେ କି ନି ନ? ହଁ, ହଁ, ଦହି ଅଛି। ଇ ବୁଢ଼ାଟି ନାଇଁ। ଏଇଟା ଟିକେ ଅଛି, ଯୋଗାନି। ହଁ। ଏଇଟା ଭଲ ନୁହେଁ ଯେ, ଆକ୍ଚୁଆଲି ଦହି ପ୍ୟାକେଟ୍ ଆଣିବା ପାଇଁ। ଓଏ। କାଣା ଲାଗା ବଢ଼ି ବାଲା କେ? ହଁ, ବୋଇଲେ ବହନ ନିକେ ଆଇଲେ କାମ କରୁଛନ୍। ବହୁତ ବଢ଼ିଛି ତାପରେ କେତେ। କାକା, ବାପା ଆଉ ମାମୁଁ ଡାଇନିଂ ଟେବୁଲରେ ବସିଛନ୍ ଆଉ ଆମେ ବସିଛୁଁ ଏଟା ତଲେ। ନଖରା ବୁଲି ଯିବ। 50 କିଲୋମିଟର ବାକି ରଖିକରି। ଏ ବୁଢ଼ା, ଠୁଲକୁ ବୁଢ଼ା, ଏ ଠୁଲକୁ ବୁଢ଼ା, ଟିକେ पीछे तो देखो, पीछे, पीछे, भतकुना को पीछे। पीछे तो देखो। देखो। नीचे तो देखो। और नीचे तो देखो, पीछे तो देखो, पीछे तो देखो, नीचे तो देखो। ହାତ କାଇଁ ମାରି ଦଉଛୁ ରେ ବୁଢ଼ା? କହିଲେ, मेरे मम्मी पापा खा रहे हैं। मेरे मम्मी पापा खा रहे हैं। उधर मामा लोग बात कर रहे हैं। और उधर मामा लोग बात कर रहे हैं। ଦେଖାବୁ ବେଲେ ସିନା କହବୁ ବେଲେ। ଆଉ ଟିକେ ଦେଖେ ଦେ, ଭଲସେ ଦେଖେ। हाँ, केशु बाबू खाना खा रहा है। मैं तो खा लिया हूँ, दादाजी झूठ बोल रहे हैं। ହେଲାନ, ଆମେ ବୁଢ଼ା ବୁଢ଼ୀ ଖାଉଛୁ। ଆଉ କାକା ମାମୁଁ ସବ୍ ଖାଇଲେନ, ଖାଲି ମାଇଁ, ଖୁଡ଼ି ଆଉ ମା ଅଛନ୍। ଆମେ ବାହାରମୁ ନ ହେଦେ ଲେଟ୍ ହେବା। ମତେ ଗଲେ ସେନ ଟିକେ କାମ୍ ଅଛେ, ଚାର୍ କର୍ମ ନିକେ ଯିବାର ଅଛେ। ଆଉ ବି ବହୁତ ଜିନିଷ ଅଛେ, କହିଦେମି ବେଲେ କାଲି ବ୍ଲଗ୍ ମଜା ନାଇଁ ଲାଗେ। ହେଥିର୍ ଲାଗି ବ୍ଲଗ୍‌ଟାକେ ଗାଡ଼ିରେ ବସଲେ ଏଣ୍ଡ କର୍ମା, କଣ୍ଟିନ୍ୟୁ ରଖିଥାଅ। ତ ଆମେ ଇଟା ଯିବାର୍ ଲାଗି ବାହାରଲୁ। କାଲି ଖୁଡ଼ି ଘରେ ଆସିଥିତେ, ବାକି ଠକି ଦେଲେ, କାଲି ନାଇଁ ଆଇଲେ। ଆକ୍ଚୁଆଲି ଖୁଡ଼ି ସାଙ୍ଗେ ଗୁମାଡୋରା ବୁଲିଥିଲେ ଭଲ୍ ଲାଗିଥିତା, ତାଙ୍କର ପୁରୁଣା ଏକ୍ସପିରିଏନ୍ସ କହିଥିତେ। ବାକି ଆମେ ଯାଏସୁଁ, ଯିବାର ବି ଜରୁରୀ। ସକାଲୁ ଯାଇ ନାଇଁ ହୁଏ, ବଡ଼ୁ ତ 8 ବଜେରୁ ଷ୍ଟାର୍ଟ ହେଇଯିବା। ତ ଚାଲୁନ୍, ବ୍ଲଗ୍‌କେ ମୁଇଁ ଇନ କଲି ଏଣ୍ଡ, ରହିଲି, ଜୁହାର।